ମରିଯିବ ରେ। ଷ୍ଟେସନ ଆଏ। ଜୁହାର ସବକେ, ସ୍ୱାଗତ କରୁଛେଁ ନୂଆ ଭିଡିଓକେ। ଆଜ୍ଞା ମାନେ, ଧୁମ୍ ପିଟୁଛନ୍ ରାସ୍ତା ମଝିନେ ଗୁଟେ ଝିଅକେ, ଗାଏ ଦାମୁର ଭଲିଆ ପିଟି ନଉଛନ୍, କପଡ଼ା ଲତା ଖୁଲି ଦେଇକରି ଇଜତ ଲୁଟି ନଉଛନ୍। ଆଉ ବଞ୍ଚ ବଞ୍ଚ କହି ଭୋ ଭୋ କରି କାନ୍ଦୁଛନ୍ ସେ ଝିଅ। ହେଲେ କିଏ ନି ଶୁନବାର୍, ସବୁ ଲୋକ୍ ପିଟି ଚାଲିଛନ୍ ରାସ୍ତା ମଝିନେ। ମୋବାଇଲ ଉଠେଇ କରି କ୍ୟାମେରା ଓପନ କରି ଭିଡିଓ ବନଉଛନ୍। ଲାଜ୍ ଲାଗବାର୍ କଥା ଟିକେ। ଆପଣମାନେ ଜାନିଥିବେ, ଇ ଘଟଣାଟା ବହୁତ ଚର୍ଚ୍ଚାନେ ଚାଲିଛେ ଇନଷ୍ଟାଗ୍ରାମ, ଫେସବୁକ୍ ଆଉ ୟୁଟ୍ୟୁବ ମାନକେ। ଇ ଘଟଣାଟା ହଉଛେ ରାୟଗଡ଼ାରେ ଘଟିଛେ। ତ ଆଜ୍ଞା ମାନେ, ଇ ଘଟଣାଟା ହଉଛେ ଗୁଟେ ଟୁକେଲ୍ ଆର୍ ଗୁଟେ ପିଲା ଆସିଛନ୍ ଆମର୍ ଓଡ଼ିଶାକେ, ଆଉ ଗୁଗଲ ମ୍ୟାପ୍ ଦେଖି ଦେଖି ଆସିଛନ୍ ଆଉ ଅଲଗା ଗାଁ କେଟେ ପଲେଇ ଯାଏସନ୍, ଆଉ ସେନ ପଚରା ଉଚରା କରସନ୍ ଆଉ ବିସ୍କୁଟ ଆଉ ଚକୋଲେଟ ଦେସନ୍। ତ ସେଇଟା ଆଡ଼େ ଯେତେ ଲୋକ୍ ଥିବାର୍ ଲୋକ୍ ଛୁଆ ଚୋର୍ ଭାବି କରି ଧୁମ୍ ପିଟି ଦେସନ୍ ସେଇ ଝିଅକେ। ତ ଆପଣମାନକେ ବିଶ୍ୱାସ ନି ଲାଗବାର୍ ବେଲେ ସେଇ ଭିଡିଓଟା ଟିକେ ଆପଣମାନେ ଦେଖିନଉନ୍, ତାପରେ ଆଗକେ ବଢ଼ମା। ଆରେ ମରିଯିବ ରେ। ଆରେ ମରିଯିବ ରେ ବାବୁ, ରୁହ ରେ। ତ ଦେଖିଲେ ଆଜ୍ଞା, କେନ୍ ଭଲିଆ ପିଟୁଛନ୍ ଯେ କପଡ଼ା ଲତା ଖୁଲି କରି ସବୁ ଧୁରକୁଟା କରି ପିଟୁଛନ୍ ଆଜ୍ଞା ମାନେ। ବନ୍ଧୁମାନେ, ଆପଣମାନେ ଟିକେ ଚିନ୍ତା କରି ଦେଖୁନ୍, ଯେନ୍ ଘଟଣାଟା ଯେନ୍ ପିଟୁଛନ୍, ସେଇ ଭିତରେ ତାକର୍ ନାନୀ ବହେନ୍ ଥିତେ କାଣା ପିଟିଥିତେ କେଁ ନାଇଁ? ସେ ଲୋକକେ ଲାଜ୍ ଲାଗିଥିତା ଆଉ କାଣା ବି ଲାଗିଥିତା, ହେଲେ ପରର୍ ମା ବହେନ୍ ଉପରେ ହେଲେ ହା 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 ହଉଛନ୍। ଇ ଲୋକ୍ ମାନକେ କଠୋର ଦଣ୍ଡ ମିଲବାର କଥା ଆଜ୍ଞା ମାନେ। ଆର୍ ଆପଣମାନେ ଭାବୁଛନ୍ ଓଡ଼ିଶା ଆଗକେ ଯାଉଛେ, ଆଗକେ ଯାଉଛେ ବୋଲି, ହେଲେ କେନ୍ ନାଁରେ ଆଗକେ ଯାଉଛେ? ଓଡ଼ିଶା ଦାଦାଗିରି ପିଟୁକାର ବୋଲି ଆଗକେ ଯାଉଛେ। ଆଉ ଗୁଟେ କଥା କହେମି, ଠିକ୍ ଅଛେ, ଛୁଆ ଚୋର୍ ବୋଲି ଜାନଲ, ଭାବଲ, ଯାହା ବି କଲ, ପିଟବାର କାଏଁ ଯେ ଅଛେ? କୋର୍ଟ ଅଛେ, ରଖିକରି ପୁଲିସକେ ଡକେଇ ପାରଥିତ ଆଉ ଛୁଆ ଚୋର୍ ଆସିଛନ୍ ବୋଲି କହି ପାରଥିତ, ହେଲେ ନାଇଁ, ତମକେ ପିଟବାର ଅଛେ, ତମର ହାତ ମାନେ ଖୁର୍ଜ ଖୁଜଉଛେ। ये बड़ी अच्छी बात कही आप। ହେଥିର୍ଲାଗି ଏନ୍ତା ଲୋକ୍ ମାନକେ ବନ୍ଧୁମାନେ, ସେ ଝିଅଟା କପଡ଼ା ଖୁଲି କରି ପିଟିଛନ୍, ଯେନ୍ ଲୋକ୍ ମାନେ ପିଟିଛନ୍ ସେ ଲୋକକେ, ସେ ଝିଅର କପଡ଼ା ଖୁଲି କରି ପିଟା ହେଇଛେ, ଇ ଲୋକ୍ ମାନକେ ତାକର ଚମଡ଼ା ଉଛଲି କରି ପିଟବାର କଥା। ଆପଣମାନେ ତ ଭିଡିଓ ଦେଖିଥିବେ, କେନ୍ ଭଲିଆ ଗୁଲଗୁଲା ମାନେ ସେ ଝିଅ କାନ୍ଦୁଛନ୍ ଯେ। ଯେନ୍ ମାନେ ଭିଡିଓ ବନଉଛନ୍, ସେମାନକେ ବି ଟିକେ ଲାଜ୍ ଲାଗବାର କଥା। ସେ ଝିଅ ଭୋ ଭୋ କରି କାନ୍ଦୁଛନ୍, ମତେ କପଡ଼ା ଟିକେ ଦିଅ, ମୁଇଁ ଚୋର୍ ନାଇଁ ସେ, ମୁଇଁ ଛୁଆ ଚୋର୍ ନାଇଁ ସେ, ମୁଇଁ ହେନ୍ତା ଖରାପ ଲୋକ୍ ନାଇଁ ସେ ବୋଇଲାକେ ସେ ଲୋକ୍ ଭିଡିଓ ବନଉଛନ୍। ସାହାଯ୍ୟ କରବାର ଜାଗାରେ, କପଡ଼ା ଦେବାର ଜାଗାରେ ଲୋକ୍ ଭିଡିଓ ବନଉଛନ୍। କାଣା ଏଇଟା ମେଲୋଡି ଚାଲୁଛେ କେଁ? ତ ସେ ଦିଦି କାଣା କହୁଛନ୍ ଯେ ଆପଣମାନେ ଟିକେ ଦେଖିନଉନ୍। मेरे को वापस मेरे लोकेशन पे भेज दो प्लीज। ତ ଦେଖିଲେ ଆଜ୍ଞା ମାନେ, ଦିଦି କହୁଛନ୍, ମୁଇଁ ହେନ୍ତା ଲୋକ୍ ନାଇଁ ସେ, ଆଉ ମୋର୍ ଲୋକେସନକେ ମତେ ନେଇ ଦିଅ ଦୟା କରି ବୋଲି ବହୁତ କାନ୍ଦୁଛନ୍। ଆଜ୍ଞା ମାନେ, ଏଇ ଘଟଣା ଉପରେ ଆପଣଙ୍କର ମତାମତ କାଣା ଅଛେ ଯେ କମେଣ୍ଟ ସେକ୍ସନରେ ବତାବେ। ଆର୍ ଭିଡିଓଟା ଏତେ ଥିଲା, ଆର୍ ଭିଡିଓଟା ଟିକେ ଯେ ଭଲ୍ ଲାଗିଛି, ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ କରବା ନାଇଁ ଭୁଲବେ। ଆଉ ତାର ସାଙ୍ଗେ ସାଙ୍ଗେ ଭିଡିଓକେ ଟିକେ ସେୟାର କରିଦେବେ ଯେ ଆଉ ତିନି ଲୋକ୍ ଜାନି ପାରବେ ଯେ ଘଟଣାଟା କାଣା ଯେ। ନମସ୍କାର, ଜୟ ଶ୍ରୀ ରାମ।